Hello everyone, welcome to new vlog. ତ ନୂଆଖାଇ ଦିନେ ନୂଆ ନୂଆ ସମସ୍ତଙ୍କୁ ମୋର ଜୁହାର। ଆଉ ତ ଆଜି ହଉଛେ ନୂଆଖାଇ, ଆଉ ତ ଆମର୍ ଡେକୋରେସନ୍ ଦେଖାମି ଆଉ ନୂଆ ଖାଇବାଟା ଦେଖାମି। ଯେନ୍ ମଣ୍ଡପର ଦେଖାମି ତମକୁ ଟିକେ। ନ ଚାଲିଛେ ମୋର୍ ବ୍ଲଗିଂର ଟିକେ କାମ ଚାଲିଛେ। ଆମର୍ ଆଡ଼େ ଟିକେ ବର୍ଷା ହେଇଗଲା, ଆଉ ଏବେ ଚିରି ଦେଇଛେ ଖରା। ତ ଆମର୍ ଡେକୋରେସନ୍ ଦେଖି ପାରୁଥିବ ଏଟା। ବର୍ଷା ଟିକେ। Hello guys, welcome to my new vlog. ଆଜି ଆମର ମୂର୍ତ୍ତି ଦେଖି ପାରୁଥିବ, ମୂଷିକ ଉପରେ ଅଛନ୍ ଗଣେଶ ମହାପ୍ରଭୁ। ତ ଏଟା ଆମର କଳାକାର ଯେନ୍ ହାତ ହଲଉଛନ୍, ତ ସୋଲ୍‌ର ଡିଜାଇନ ଦେଖି ପାରୁଥିବ। ଆମର ମାଗର ଯୁଡ଼େ ଉପରେ ଚଢ଼ିଛନ୍ ମାନ୍‌ମା ଲାଗି। ତ ବର୍ଷା ହେବା ସେଥିର୍ ଲାଗି ବୋଲି ଟିକେ। ତ ଏଇ ସୋଲ୍‌ର ଯାହା ଡିଜାଇନ ଦେଖୁଛ, ଆଉ ବାହାରେ ଏଟା ସବୁ ସେ ମାମା କାଟିଛନ୍ ଯେନ୍ ହାତ ହଲଉଥିଲେ। ଏବେ ଆମର ବ୍ଲଗ ଚଲେଇ ଦେଇଛନ୍, ଡିଷ୍ଟର୍ବ କରୁଛନ୍। ତବେ ସୋଲ୍‌ର ଷ୍ଟାଇଲ୍ ଦେଖିଦେବ କେନ୍ତା, ବହୁତ ମେହନତ ଲାଗିଛେ କାଟବାରେ, 2 ଦିନ 3 ଦିନ ବୋଧେ ଲାଗିଯାଇଛେ। ତ ସେଥିର୍ କଳାକାର ହଉଛନ୍ ଏଇଟା, ମାନେ କାଟିଛନ୍ ଏଇଟା। ତ ଗାଇସ୍, ଏବେ ହେଇଗଲାନ ଟାଇମ୍, ତ ନୂଆଖାଇ ତ ଡାକି ଆଲେନ ଛୁଆମାନେ, ତ ଯିମା ଏବେ ଆମେ। ନାଡ଼ୁ, ନାଡ଼ୁ, ଯିମା ଯୋ। ଆମ ନାଡ଼ୁ ଅଛେ ମୋର୍ ସାଙ୍ଗେ ଯିବାର୍ ଲାଗି ମତେ ଅଟକିଛେ। ଚାଲ୍ ଯିମା ଚାଲ୍। ତ ଏଇଟା ଦେଖିପାରୁଥିବ ପ୍ରସାଦ, ଆଉ ଏଇନ ଆମର ଫାଲତୁ ଗୁଡ଼ାକ ଅଛନ୍ ଏଇନ। ଓ, ଏଇନ ଆମର ଗ୍ୟାଙ୍ଗ ବାଲେ ବଇଛନ୍, ଏଇନ ଦେଖିପାରୁଥିବ ଏଇଟା ଛୋଟ ମୋଟ, ଛୋଟ ମୋଟ। ଏଇନ ବଇଛନ୍। ତ ମତେ ଜାଗା ଟିକେ ଦିଅ, ମୁଇଁ ଟିକେ ବସସି। ତ ଗୋଟେ ଛୋଟ କ୍ୱାର୍ଟରଟେ ଅଛେ, ପୁରା ଇଆଦେ ଫୁଲ୍ ହେଇଯିବା ଏ କ୍ୱାର୍ଟର। ତ ଏନ ଜାଗା ନାଇଁ ହୁଏ, ମୁଇଁ ଗୋଟେ ଅଲଗା ଜାଗା ଧରବାର୍ କେ ପଡ଼ବା ମତେ। ଭିତର ଆଡ଼େ ଗଲେ ହେବା, ଲେକିନ୍ ନାଇଁ ଯାଏ ମୁଇଁ। ଏନ କେନ ଗୋଟେ ଆଡ଼ଜଷ୍ଟ କରିଦେମା। ତ ଏଇନ ଆମର ଆସିଗଲା କୁରେ ପତର, ଆଉ ମୁଇଁ ଗୋଟେ VIP ଚୌକିଟେ ପାଇଛେଁ, ଦେଖି ପାରୁଥିବ ଏଇଟା। ଆଉ ଇଆଡ଼େ ବଇଛନ୍ ଆମର କଳାକାର ମାନେ। ତ ମୋର୍ ରୁମ୍ ଗୋଟେ ଅଲଗା, ବାକି ଲୋକଟା ଗୋଟେ ଅଲଗା ଦେଖ। ଆନ ହବ ଜଲଦି, ଭୋକ୍ କଲାନ ମା। ତ ଇନ ଆମର ଜାଗାର ଟିକେ ପ୍ରୋବ୍ଲେମ୍ ଚାଲିଛେ, ଇଆଡ଼େ ପ୍ରସାଦ ଆସିଗଲାନ, ହାତ ଟିକେ ଲମେଇ ଦେମା। ଜାଗା ନି ପାରବା, ଦେଖୁଛ, ଠିଆ ଠିଆ ହେଇକି ଦୁଇ ଜଣ। ଭିଡ଼ିଓ ବନା, ଠିକ୍ ସବ୍ ଦିଶ। ତ ଆମର ପ୍ରସାଦ ଦିଆ ହେଲା ଏବେ। ଆଉ ଜାଗା ଟିକେ ହେଇ ନି ପାରବାର, ଘର ବନାବ ବରୁକେ, ଜାଗା ନି ହେବାର। ତ ଏବେ ଦେଖବ, ପୁରା ଚାଟି ଚୁଟା କରି ଖାଇଦେଲେ, ଭୁକା ସଲେ ସବୁ ପୁରା ଭୁକାଇ ଥିଲେ, ଯେନ୍ତା ଦଉନ୍ ସାର୍ ହେନ୍ତା ଚାଟି ଚୁଟା କରି ଖାଇଦେଲେ। ଆମର ନିନିଟା ପଛେ ପଡ଼ିଛେ, ନିନି ଖା ରେ। ତ ଇହାଦେ ଯିମା ବାହାରକେ ଆର୍ ଜୁହାର ମୁଡ଼ିଆ ଟିକେ ମାରମା। ତ ଏବେ ବାହାରକେ ଆଇଲା ପରେ ସବକୁ ଜୁହାର ମୁଡ଼ିଆ ଟିକେ ମାରିଦେମା। ତ ମତେ ଇଟା ଜୁହାର କରି ଅଛନ୍। ଓ, ଆମର ଟିଙ୍ଗାଲୁ ଆଇବା ଇହାଦେ ମତେ ଜୁହାର କରି। ଓ ଟିଙ୍ଗାଲୁ। ଖାସ୍ ତ ରେ ବାବୁ। ତାପରେ ମୁଇଁ ବି ସବକୁ ଗୋଡ଼ ଗୁଡ଼ା ଟିକେ ଛିଁ ଛୁଆ କରି ନମସ୍କାର ଜୁହାର କରି ପକାସି, ଆଶୀର୍ବାଦ ଟିକେ ଥାଉ ବଡ଼ ବଡ଼ ଖାର୍। ତ ଚାଲ ଜୁହାର ଫୁହାର ଟିକେ କର୍ମା ସବକୁ। ଏନ୍ତା ଏନ୍ତା ସାର୍ଟ ମାନେ ଆଉଛେ ନେ, ସାର୍ଟ ଦେଖିକି ପାଗଲ ହେଇଯିବ। ଜଲେଇ ଦେ, ଜଲେଇ ଦେ। ଦେଖୁଛ? ଲାଇଟ୍ ଜଲୁଛେ, ସାର୍ଟ, କ୍ୱାଲିଟି ସାର୍ଟ। ଓ! ତ ଆମର ପୂଜାରୀ ସିଆଡ଼େ ବସଲେନ, ପୂଜାରୀ, ଆମର ପୂଜାରୀ। ଖଲି ନାଇଁ ନ ଯା। ତ ଏବେ ଆମର ଯେନ୍ଟା କି ପ୍ରସାଦ ତ ଖାଇବାର ଇଟା ଆସିଗଲୁ ନା ଆମେ, ଖଲି ଦନା ପଲ ଦନା ନେଇ ଖଲି ପଡ଼ିଛେ। ଏଇଟା ଆମର ପୂଜାରୀ ଇହାଦେ। ଆଉ ଗୁଟେ ଆଇଟମ୍ ଦେବେ, ଆମର ପଡ଼ିଗଲା, ତରକାରୀଟା ବାକି ଅଛେ। ଏଇ, କାଣା ଖାଉଛୁ ବା? ତ ଖାଇ ବସଲେ ନ, ଇଆଡ଼େ ପଡ଼ିଗଲା କି, ଆମେ ବି ଇହାଦେ ଖାଇ ବସମା।